ଆମେ ପହଞ୍ଚି ଆସିଲୁ ଅଗ୍ରଗାମୀ ଯୁବକ ସଂଘ ବରଗଡ଼। ତ ଦେଖମା ଯେ ଇ ଜାଗାରେ ଆମେ କାଣା କରୁଛନ୍ ଆଉ ଏତେ ଭିଡ଼ କାଁ ଥିଲଲେ ଅଛନ୍ ଯେ ଆମେ ଯଦି ଜାନବାର୍କେ ଗଲେ ପହେଲା ଭିତରକେ ଯିବାର୍ ପଡ଼ବା। ତ ଆମେ ଭିତରକେ ଟିକେ ଯାଉଁ ଯେ ଏତେ ଭିଡ଼ କାଁ ଥିଲେ ଅଛନ୍ ଆଉ ଭିଡ଼ ହେବାର୍ ମାନେ କାଣା। ତ ଦେଖୁନ୍, ବହୁତ ଭିଡ଼ ଅଛନ୍। ତ ଆମେ ଟିକେ ଭିତରକେ ଯିମା ଏବେ। ଭିତରକେ ଆସ୍ଲା ପରେ ଦେଖୁନ୍, ଇନ ଦିଆ ହଉଛେ ବ୍ଲଡ଼। ତ ଆପଣମାନେ ବି ଜାନିଛନ୍ ଯେ ରକ୍ତଦାନ ମହାପୁଣ୍ୟ। ତ କଟାପାଲିର ପିଲାମାନେ ବରଗଡ଼କେ ଯାଇକରି ଦେଇଛନ୍ ବ୍ଲଡ଼। ତ ଆପଣମାନେ ଦେଖୁଛନ୍ ଯେ କେତେ ବେଡ଼ସିଟ୍ ପଡ଼ିଛେ ଆଉ କେତେ ଜଣ ପଡ଼ି ଦଉଛନ୍ ଯେ ବ୍ଲଡ଼। ତ ଏଇ ଜାଗାରେ କାଣା ହଉଛେ, ବ୍ଲଡ଼ ଦିଆଯାଉଛି। ତ ବ୍ଲଡ଼ କେନ୍ ମାନେ ଦଉଛନ୍ ଦେଖୁନ୍, ବିଜୁ ଯୁବ ବାହିନୀ ଗୁଟେ ଅଛେ, ଆପଣମାନେ ବି ଜାନିଥିବେ ସେ କଥାଟା ଯେ ରକ୍ତ ଦେଇ ଗଢ଼ିବେ ସୁସ୍ଥ ଓଡ଼ିଶା, ବୃହତ୍ ରକ୍ତଦାନ ଶିବିର। ଦେଖୁନ୍, ପିଲାମାନେ ଦେଇଛନ୍ ବ୍ଲଡ଼, ଯେନ୍ଟାକି ସାର୍ଟିଫିକେଟ୍ ମାନେ ବି ପାଇଛନ୍। ତ ଏଇ ଜାଗାରେ ବହୁତ କିଛି ହେଇଥିଲା। ଦେଖୁନ୍, ପିଲାମାନେ ସେ ଜାଗାରେ ଫଟୋ ବି ହେଇ, ତ ଏଣ୍ଟରଟେନମେଣ୍ଟ କରବାର୍ ଲାଗି ବି ଆସିଛନ୍ ଦେଖୁନ୍ ଆପଣମାନେ। ତ ଇ ଜାଗାକେ ଆସିଲେ ଆମକୁ ଆଜି ବହୁତ ଭଲ୍ ଲାଗଲା।